ଜୁହାର, ଜୟ ମା ସମଲେଇ, ମୁଇଁ ହଉଛେଁ ଆପଣମାନଙ୍କର ଟିଙ୍କୁ। ଠିକ୍ ହେ। ତ ମୋର୍ ତ କମେଡି ମାନେ ଦେଖିଥିବ ସଭେ। ଆଜି ମୁଇଁ ନାଇଁ କେଁ ଗୁଟେ ଏନ୍ତା ଯାଦୁଟେ ଦେଖାବାର୍କେ ଯାଉଛେଁ, କିଏ ସେ ଯାଦୁ ନାଇଁ ଦେଖିଥିବେ। ଆପଣମାନେ ଇ ବାକସ୍କେ ଦେଖୁନ୍, ବାକସ୍କେ ଦେଖ, ଇ ବାକସ୍ ଥି ମୁଇଁ ଏନ୍ତା ଜିନିଷଟେ ବହରାମି, କିଏ ବିଶ୍ୱାସ ନାଇଁ କରିପାରିଥିବେ। ଏନ୍ତା ମନୁଷ୍କେ ବହରେଇ ଦେମି ଯେ କିନି, ସେଟାକେ ଆପଣମାନେ ଦେଖିଥିବେ, ଆର୍ ଦେଖିଲେ କି ଚିହ୍ନି ପକାବେ। ତ ଦେଖମା ଯାଦୁ? ହଁ। ହଁ। ର, ଇଠି ଗୁଟେ ଟୁକେଲଟେ ବହରେଇ ଦେମି। ହଁ। क्या सीन है! ଦେଖ। ଜାଗେ, ଜାଗେ। जादूगर का जादू, हाथों का कमाल है। ବେଲେ ଯଦି ଯାଦୁଟା ଭଲ୍ ଲାଗଲା ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆର୍ ଫେସବୁକ୍ରେ ଦେଖୁଥିବେ ବେଲେ ଫଲୋ କରିଦେବେ, ଆର୍ ଇନଷ୍ଟାଗ୍ରାମରେ ବି ଦେଖୁଥିବେ ବେଲେ ଫଲୋ କରିଦେବେ। ଜୁହାର, ଜୟ ମା ସମଲେଇ। ଜୟ ମା। ଆଉ ଗୁଟେ ଯାଦୁ ଦେଖୁନ୍।